ବର୍ତ୍ତମାନ ଦେଖୁନ୍, ଯେନ୍ମାନେ ହ୍ୱାଟ୍ସଆପ୍ ବ୍ୟବହାର କରୁଛନ୍, ତାଙ୍କର ଲାଗିରି ଗୁଟେ ବହୁତ ବଡ଼ ଖୁସି ଖବର ହୋଇଛେ। ତାଙ୍କର ଲାଗିରି ବର୍ତ୍ତମାନ ନୂଆ ଗୁଟେ ଫିଚର ଆସିଯାଇଛେ। ଆପଣମାନେ ଯେନ୍ ହ୍ୱାଟ୍ସଆପ୍ ବ୍ୟବହାର କରୁଛନ୍, ହ୍ୱାଟ୍ସଆପ୍ରେ ଆପଣମାନେ AIର ବ୍ୟବହାର କରିପାରିବେ, ଯେନ୍ଟାକି ମେଟା ତରଫରୁ ବହୁତ ବଡ଼ ଗୁଟେ ଅପଡେଟ୍ ଆସିଯାଇଛେ। ବର୍ତ୍ତମାନ ହ୍ୱାଟ୍ସଆପ୍ରେ AI feature ଦିଆଯାଇଛେ, ଯେନ୍ ଫିଚର ମାଧ୍ୟମରେ ଆପଣମାନେ ହ୍ୱାଟ୍ସଆପ୍ରେ ବହୁତ କିଛି କଥା ଜାଣିପାରିବେ। ତାହେଲେ ଆପଣମାନେ କେନ୍ତା କରି ଇ AI ଫିଚରକେ ବ୍ୟବହାର କରିପାରିବେ ଆଉ ହ୍ୱାଟ୍ସଆପ୍ର ଇ ଯେନ୍ ନୂଆ ଫିଚର ରହିଛେ, ଇ ନୂଆ ଫିଚର ମାଧ୍ୟମରେ ଆପଣମାନଙ୍କୁ କାଣା ଲାଭ ମିଲବା, ଇ ଭିଡିଓ ମାଧ୍ୟମରେ ପୁରା ଡିଟେଲ ଜାଣିପାରିବେ। ସେଥିର୍ଲାଗି ଭିଡିଓକେ ଲାଷ୍ଟ ତକ୍ ଦେଖୁନ୍। ଆଉ ଯଦି ଆପଣମାନଙ୍କୁ ଭିଡିଓ ଭଲ ଲାଗବା ବେଲେ ଗୁଟେ ଲାଇକ୍ କରିଦେବେ, ଆଉ ଯେନ୍ମାନେ ଏତ୍କି ବେଲେ ତକ୍ ଚ୍ୟାନେଲକେ ସବସ୍କ୍ରାଇବ୍ ନି କରବାର୍ ତେଲେ ଚ୍ୟାନେଲକେ ସବସ୍କ୍ରାଇବ୍ କରିଦେବେ। ଦେଖୁନ୍, ଆପଣମାନେ ସମସ୍ତେ ଜାନିଛନ୍, ଇହାଦେ ଅଧିକାଂଶ ଲୋକ୍ ହ୍ୱାଟ୍ସଆପ୍ର ବ୍ୟବହାର କରୁଛନ୍, ଯେନ୍ଟାକି ଆପଣମାନେ ହ୍ୱାଟ୍ସଆପ୍ ମାଧ୍ୟମରେ ଚାଟ୍ କରିପାରୁଛନ୍, ତାର୍ ସାଙ୍ଗେ ସାଙ୍ଗେ ଭିଡିଓ କଲିଂ କରିପାରୁଛନ୍, ଇତାର୍ ସାଙ୍ଗେ ସାଙ୍ଗେ ପେମେଣ୍ଟ କରିପାରୁଛନ୍। ଏନ୍ତା କରି ହ୍ୱାଟ୍ସଆପ୍ ମାଧ୍ୟମରେ ବହୁତ ସାରା ଫିଚର ରହିଛେ। ଇହାଦେ କିନ୍ତୁ ହ୍ୱାଟ୍ସଆପ୍ରେ ମେଟା ତରଫରୁ ବହୁତ ବଡ଼ ଗୁଟେ ଫିଚର ଲଞ୍ଚ କରାଯାଇଛେ, ଯେନ୍ଟାକି AI feature. ଇ ହ୍ୱାଟ୍ସଆପ୍ AI ମାଧ୍ୟମରେ ଆପଣମାନେ ବହୁତ ସାରା କଥା ଜାନିପାରିବେ। ଇତାର୍ ସାଙ୍ଗେ ସାଙ୍ଗେ ଯେନ୍ମାନେ ହ୍ୱାଟ୍ସଆପ୍ ବ୍ୟବହାର କରୁଛନ୍, ସେମାନେ ଇ AI ଫିଚରକେ ଅତି ସହଜରେ ବ୍ୟବହାର କରିପାରିବେ, ଯେନ୍ଟାକି ଇତାର ୟୁଜ୍ ବି ବହୁତ ଇଜି ରହିଛେ, ଯେନ୍ଟାକି ଆପଣ ଇ ଭିଡିଓ ମାଧ୍ୟମରେ ଜାନିପାରିବେ। ପହଲା ଆପଣମାନେ କାଁ କରବେ, ଆପଣଙ୍କର ଯେନ୍ ମୋବାଇଲ ରହିଛେ, ମୋବାଇଲର ପ୍ଲେ ଷ୍ଟୋରକେ ଓପନ୍ କରିଦେବେ। ଓପନ୍ କରିଦେଇକରି ଉପରେ ଆପଣମାନେ ସର୍ଚ୍ଚ କରିଦେବେ ହ୍ୱାଟ୍ସଆପ୍। ଇନ ଆପଣମାନେ ସର୍ଚ୍ଚ କରିଦେବେ ହ୍ୱାଟ୍ସଆପ୍। ହ୍ୱାଟ୍ସଆପ୍ ଲେଖିକରି ସର୍ଚ୍ଚ କରିଦେଲା ପରେ ଇନ ଦେଖୁନ୍, ହ୍ୱାଟ୍ସଆପ୍ ଆସିଯିବା। ହ୍ୱାଟ୍ସଆପ୍ ଆସିଗଲା ପରେ କାଣା କରବେ, ଆପଣଙ୍କର ଯେନ୍ ହ୍ୱାଟ୍ସଆପ୍ ରହିଛେ, ହ୍ୱାଟ୍ସଆପ୍କେ ଅପଡେଟ୍ କରିଦେବେ। ଇନ ଯେନ୍ ଆପଣଙ୍କର ଓପନ୍ ଯେନ୍ ଶୋ କରୁଛେ, ଇନ ଅପଡେଟ୍ ଶୋ କରୁଥିବା। ଯଦି ଆପଣଙ୍କରଟା ଅପଡେଟ୍ ହେଇଛେ ବେଲେ ଇନ ଆପଣଙ୍କରଟା ଓପନ୍ ଶୋ କରବା। ଇନ କାଁ କରବେ, ଯଦି ଅପଡେଟ୍ ଯେନ୍ମାନଙ୍କରଟା ନି ହେଇଥିବା, ସେମାନେ ଅପଡେଟ୍ କରିଦେବେ। ଅପଡେଟ୍ ନି କଲେ ଇ ସବୁ କଥା ଆପଣମାନେ ଜାଣି ନି ପାରନ୍, ଆପଣଙ୍କର ହ୍ୱାଟ୍ସଆପ୍ରେ ସେ ସବୁ ଜିନିଷ୍ ଶୋ ବି ନି କରେ। ଦେଖୁନ୍, ଅପଡେଟ୍ ହେଇଗଲା ପରେ ଆପଣମାନେ କାଁ କରବେ, ଓପନ୍ ନ କ୍ଲିକ୍ କରିଦେବେ। ଓପନ୍ ନ କ୍ଲିକ୍ କରିଦେଲା ପରେ ଦେଖୁନ୍, ଲକ୍ ମାଗୁଛେ, ମୁଇଁ ଲକ୍ ଦେଇ ଦଉଛେ। ତାପରେ ଦେଖୁନ୍, ଆପଣଙ୍କର ସାମ୍ନାରେ ଏନ୍ତା ଗୁଟେ ପେଜ୍ଟେ ଓପନ୍ ହେଇଯିବା, ଯେନ୍ଟାକି ଆପଣଙ୍କର ଯେନ୍ ଇନ ଚାଟ୍ ରହିଛେ, ଇନ ଯେନ୍ ଆପଣଙ୍କର ଯେନ୍ ଚାଟ୍ ରହିଛେ, ଇ ଚାଟ୍ ଅପସନ୍ଟା ଇନ ଆସିଯିବା। ଆସିଗଲା ପରେ ଦେଖୁନ୍, ସାଇଡ଼୍ରେ ଗୁଟେ ବକ୍ସଟେ ଶୋ କରୁଛେ, ଚାର୍ ଖୁଟିଆ ବକ୍ସଟେ ଦେଖୁନ୍ ଶୋ କରୁଛେ ଶାଗୁଆ କଲର୍ର। ଇତାର ଉପରେ ଦେଖୁନ୍, ଆଉ ଗୁଟେ ଅପସନ୍ଟେ ରହିଛେ। ଇନ ଆପଣମାନେ ଦେଖିପାରୁଥିବେ ଗୁଟେ ନୂଆ ଅପସନ୍ଟେ। ଅଧିକାଂଶ ଲୋକ୍ ଇଟାକେ ନି ଜାନେ, ଯେନ୍ଟାକି ଆପଣଙ୍କର ଗୁଟେ କଲର୍ର, ଦେଖୁନ୍, ଆପଣଙ୍କର ନିଲିଆ, ଶାଗୁଆ, ହଳଦିଆ କରି ଆପଣଙ୍କର ଗୁଟେ କଲର୍ର ସବୁ ରଙ୍ଗର ଗୁଟେ ଅପସନ୍ଟେ ଶୋ କରୁଛେ, ଯେନ୍ଟାକି ଗୋଲ ଚିହ୍ନାଟେ ଇନ ଆପଣମାନେ ଦେଖିପାରୁଥିବେ। ଇନ କାଣା କରବେ, ଇ ଗୋଲ ଚିହ୍ନାରେ କ୍ଲିକ୍ କରିଦେବେ। ଦେଖୁନ୍, ସେନୁ କ୍ଲିକ୍ କରିଦେଲା ପରେ ଦେଖୁନ୍, ଆପଣଙ୍କର ସାମ୍ନାରେ ଆଉ ଗୁଟେ ପେଜ୍ଟେ ଓପନ୍ ହେଇଗଲା, ଯେନ୍ଟାକି ଇନ ଆପଣମାନଙ୍କୁ ମେସେଜ୍ କରବାର୍କେ ପଡ଼ବା। ଦେଖୁନ୍, ଯଦି ଆପଣମାନଙ୍କୁ ଇନ ମେସେଜ୍ କରବାର୍କେ ହେଲେ ମେସେଜ୍ ନ କ୍ଲିକ୍ କରିଦେବେ। ଦେଖୁନ୍, ମୁଇଁ ମେସେଜ୍ରେ କ୍ଲିକ୍ କରିଦଉଛେ। ମେସେଜ୍ରେ କ୍ଲିକ୍ କରିଦେବେ। ମେସେଜ୍ରେ କ୍ଲିକ୍ କରିଦେଲା ପରେ କଣ୍ଟିନ୍ୟୁ ନ କ୍ଲିକ୍ କରିଦେବେ। କଣ୍ଟିନ୍ୟୁ ନ କ୍ଲିକ୍ କରିଦେଲା ପରେ ଧରି ନନ୍ ଇନ ଆପଣ ସର୍ଚ୍ଚ କରିଦେବେ କାଲିଆ ଯୋଜନା। ଦେଖୁନ୍, ଆପଣମାନଙ୍କୁ କାଲିଆ ଯୋଜନା ବିଷୟରେ ଜାଣବାର ଅଛି ବେଲେ ଖାଲି କାଲିଆ ଯୋଜନା ଲେଖିକରି ଇନ ସର୍ଚ୍ଚ କରିଦେବେ, ସେଣ୍ଡ କରିଦେବେ। ସେଣ୍ଡ କରିଦେଲା ପରେ ଦେଖୁନ୍, ଇନ ରାଇଟ୍ ଚିହ୍ନ ଆସିଯିବା, ଯେନ୍ଟାକି ସେନ୍କେ ମେସେଜ୍ ପଲେଇଯିବା। ଏଟା ନେଟୱାର୍କ ପ୍ରୋବ୍ଲେମ୍ ଲାଗି ଟିକେ ବେଲ୍ ଲାଗୁଛେ। ତାପରେ ଦେଖୁନ୍, ସେ ମେସେଜ୍ ପଲେଇ ଗଲା ପରେ କାଲିଆ ଯୋଜନାକେ ନେଇକରି ଗୁଟେ ମେସେଜଟେ ଆସିଗଲା। ଦେଖୁନ୍, ସିଆଡ଼ୁ ଗୁଟେ ମେସେଜ୍ ଆସିଗଲା, ଯେନ୍ଟାକି କାଲିଆ ଯୋଜନା ବିଷୟରେ ପୁରା ଅପଡେଟ୍ ରହିଛେ, ଯେନ୍ଟାକି ଆପଣ ଇ ସବୁକେ ପଢ଼ିକରି କାଲିଆ ଯୋଜନା ବିଷୟରେ ସବୁ କଥା ଜାଣିପାରବେ। ଦେଖୁନ୍, ପୁରା ଇନ ଆପଣଙ୍କର ସବୁ କିଛି ରହିଛେ। କେନ୍ତା କରି ଆପଣ ବେନିଫିସିଆରୀ ଲିଷ୍ଟ ଚେକ୍ କରିପାରବେ, ଆପଣଙ୍କର ଷ୍ଟାଟସ୍ କେନ୍ତା କରି ଚେକ୍ କରିପାରବେ, ତାପରେ ଆପଣଙ୍କର ଇ-କେୱାଇସି କେନ୍ତା କରି କରିପାରବେ, ପୁରା ସବୁ ରହିଛେ। ଡାଇରେକ୍ଟ ଇନ ଆପଣଙ୍କର ଇ ଯେନ୍ କାଲିଆ ଯୋଜନା ଲେଖା ହେଇଛେ, ଇନୁ କ୍ଲିକ୍ କରି କରି ବି, ଇ ଯେନ୍ ଆପଣଙ୍କର ଇନ ଲେଖା ହେଇଛେ, କାଲିଆ ଯୋଜନା ଯେନ୍ ଲେଖା ହେଇଛେ, ସେନୁ କ୍ଲିକ୍ କରିଦେଲା ପରେ ଆପଣଙ୍କର ବ୍ରାଉଜର ନିକେ ନେଇଯିବା, କାଲିଆ ଯୋଜନାର ଯେନ୍ ଗଭର୍ନମେଣ୍ଟ ୱେବସାଇଟ୍ ରହିଛେ, ସେ ୱେବସାଇଟ୍ ନିକେ ନେଇଯିବା। ଦେଖୁନ୍, ଇଟା ଥିଲା କାଲିଆ ଯୋଜନା। ତାପରେ ଆପଣଙ୍କୁ ଆଉ କାଣା ଯଦି ଦରକାର ଅଛି ବୋଲେ, ଧରିନିଅନ୍ ଆପଣମାନଙ୍କୁ କେନ୍ତା କରି ଆପଣ ଆଧାର କାର୍ଡ଼କେ ଡାଉନଲୋଡ଼ କରବେ, ଇନ ଆଧାର କାର୍ଡ଼ ଲେଖିଦେବେ, ଇନ ଡାଉନଲୋଡ଼ ଲେଖିଦେବେ, ଆଧାର କାର୍ଡ଼ ଡାଉନଲୋଡ଼ ଲେଖିଦେବେ, ଇନ ସେଣ୍ଡ କରିଦେବେ। ସେଣ୍ଡ କରିଦେଲା ପରେ ଆପଣଙ୍କର ମେସେଜ୍ ପଲେଇଗଲା। ପଲେଇଗଲା ପରେ ଦେଖୁନ୍, ଆପଣମାନଙ୍କୁ କମ୍ ଟାଇମ୍ରେ ସେ ଆଡ଼ୁ ମେସେଜ୍ ଆସିଯିବା। କେନ୍ତା କରି ଆପଣମାନେ ଆପଣଙ୍କର ଆଧାର କାର୍ଡ଼କେ ଡାଉନଲୋଡ୍ କରିପାରବେ। ଇନ ଆପଣଙ୍କର ପୁରା ଷ୍ଟେପ୍ ବାଇ ଷ୍ଟେପ୍ ରହିଛେ। ଇନ ଦେଖୁନ୍, ଇନ ତଲେ ବି ରହିଛେ। ଆଉ ଯଦି ଅଧିକା କିଛି ଜାନବାର୍ ଲାଗି ଚାହୁଁଛନ୍ ବେଲେ ବି ଇ ପ୍ରୋସେସ୍‌ରେ ଦେଖିପାରବେ। ତାର୍ ସାଙ୍ଗେ ସାଙ୍ଗେ ଦେଖୁନ୍, ଇହାଦେ ଓଡ଼ିଶାରେ ଗୁଟେ ଯୋଜନାଟେ ସବୁଆଡ଼େ ଭାଇରାଲ୍ ହଉଛେ, ଯେନ୍ଟା କି ଆପଣଙ୍କର ସୁଭଦ୍ରା ଯୋଜନା। ଦେଖୁନ୍, ସୁଭଦ୍ରା ଯୋଜନା ସର୍ଚ୍ଚ କରିଦେମା। ସୁଭଦ୍ରା ଯୋଜନା, ସୁଭଦ୍ରା ଯୋଜନା ଲେଖିକରି ସର୍ଚ୍ଚ କରିଦେଲା ପରେ ଦେଖୁନ୍, ଆପଣମାନଙ୍କୁ ଟାଇମ୍ ନି ଲାଗେ, ଯେନ୍ଟା କି 2 ସେକେଣ୍ଡରୁ 3 ସେକେଣ୍ଡ ଭିତରେ ଦେଖୁନ୍, ସୁଭଦ୍ରା ଯୋଜନାକେ ନେଇକରି ପୁରା ଅପଡେଟ୍ ଆସିଗଲା। ସୁଭଦ୍ରା ଯୋଜନା କାଣା ଏ, କେତେ ଟଙ୍କା ମିଲବା, କେନ୍ ମାନେ ପାଇପାରବେ, ଗୁଟେ ଫ୍ୟାମିଲିର କେତେ ଲୋକ୍ ପାଇପାରବେ, ତାର୍ ସାଙ୍ଗେ ସାଙ୍ଗେ ଇତାର ଆପଣଙ୍କର ଏଜ୍ କେତେ ଥିବାର କଥା, ଆପଣଙ୍କର ଯେନ୍ ମାନେ ଆବେଦନ କରବେ, ସେମାନଙ୍କୁ କାଣା କାଣା ଡକୁମେଣ୍ଟ ଲାଗ୍ବା, ସବୁ କିଛି ଇନ ଆପଣଙ୍କର ଅପଡେଟ୍ ଆସିଅଛେ, ଯେନ୍ଟା କି ଆପଣ ଇନ ଦେଖିକରି ଜାଣିପାରବେ। ଇ ସବୁ ଆପଣ ହ୍ୱାଟ୍ସଆପ୍‌ରେ ଇନୁ ଆଡ଼କେ ବ୍ୟବହାର କରିପାରବେ। ଠିକ୍ ଅଛେ, ଇଟା ଥିଲା ଆପଣମାନଙ୍କର ଲାଗି ବହୁତ ବଡ଼ ଗୁଟେ ଅପଡେଟ୍। ଆପଣମାନଙ୍କୁ ଭିଡ଼ିଓ କେନ୍ତା ଲାଗଲା, କମେଣ୍ଟ ବକ୍ସରେ ନିଶ୍ଚୟ ଗୁଟେ କମେଣ୍ଟ କରବେ।